ହାଇ ଫ୍ରେଣ୍ଡ, ଆଜିର୍ ଭିଡ଼ିଓରେ ଆମେ କଥା ହେମା ଆମର୍ ପିଲାମାନଙ୍କର୍, ଯେତେ ବି ଯେନ୍ ବି ପିଲାମାନେ ପଢ଼ୁଛନ୍ କି ଜାଣା ବି କରୁଛନ୍, ଇଛେନ୍ ପଢ଼ବାର୍ ଲାଇନ୍ରେ ଅଛନ୍, ତାହାକୁ କେତେ ପ୍ରୋବ୍ଲେମ୍ର ସାମ୍ନା କରବାକେ ପଡ଼୍ସି। ଯଦି ଗୁଟେ ପିଲାଟେ ପଢ଼ୁଛେ ବେଲେ ତାହାକେ ବହୁତ ପ୍ରୋବ୍ଲେମ୍ର ସାମ୍ନା କରବାକେ ପଡ଼୍ସି। ଏକ ତ ସେ ତାର୍ ପାଖେ ଫାଷ୍ଟ ପଇସା ନି ଥାଏ, ଯେହେତୁ କାଣା ଗୁଟେ କରିପାରବାର୍ ଲାଗି, ତ ସେ କିଛି ଜିନିଷ୍ କରବାର୍ ଲାଗି ଚାହେଁସି ବେଲେ ବି ନି କରିପାରେ। ତାର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ହେଇଯାଏସି ପଢ଼ା। ଯେତେବେଲେ ପଢ଼ବାର୍ ଲାଗି ଚାହେଁସି, ସେତେବେଲେ ଏନ୍ତା ଘରର୍ କାମ୍ ମାନେ ପଡ଼୍ସି, ଯେନ୍ଟାକି ପଢ଼ି ନି ପାରେ। ଯେତେ ଭଲ୍ ପଢ଼ୁଥିଲେ ବି, ଯଦି ଗୁଟେ ଷ୍ଟୁଡେଣ୍ଟ ଯଦି ଯେତେ ବି ଭଲ୍ ପଢ଼ୁ, ଯଦି ତାପନେ ଯଦି କିଛି ଯେନ୍ଟାକି ପଢ଼ୁଛେ ସେଟାକେ ଯଦି ଟାଇମ୍ ନି ଦେଇ ପାରଲା ବେଲେ ସେ ଲାଇଫ୍ରେ ଯେତେବେଲେ ପରୀକ୍ଷା ଦେଇଯିବା, ସେ ପରୀକ୍ଷାରେ ଭଲ୍ ନି କରେ। ଯେହେତୁ ସେ ଭଲ୍ ଷ୍ଟୁଡେଣ୍ଟ ପରୀକ୍ଷାରେ ଭଲ୍ ନି କରେ ବେଲେ ତାହାକେ ଟିକେ ଖରାପ୍ ଲାଗ୍ସି। କାଏଁ ଯେ ବେଲେ ସେ ଭଲ୍ସେ ପ୍ରିପେୟାର୍ ହିଁ ନି କରିପାରେ। ଘରର୍ ଏନ୍ତା ପରିସ୍ଥିତି ଥିସି ଯେନ୍ଟାକି କରବାର୍ ଲାଗି ବାଧ୍ୟ, ସେଟା କରସି। ସେନୁ ଯେନ୍ ଆଏସି ଆର୍ ଯେନ୍ ପଢ଼ବାର୍ ଲାଗି ଟ୍ରାଏ କରସି, ସେତେବେଲେ ଯେନ୍ କାମଟା କରିଥିସି, ସେଥିର୍ ଲାଗି ସେଟାକେ ଟିକେ ରେଷ୍ଟ ନେବାକେ ପଡ଼୍ସି। ଆଉ ସେ ସେଟାକେ କିନି ରେଷ୍ଟ ନେଲା ବେଲେ କଧରି କରି ନି ପଢ଼େନ। ଏନ୍ତା ବହୁତ୍ ପିଲା ଅଛନ୍ ଯେ କି +3 ସରେଇ ଦେଲେନ, ଯେନ୍ ମାନେ +2 ସରେଇ ଦେଲେନ, ବାକି ସେମାନେ ଘରର୍ କାମ୍ କରବାର୍ ଲାଗି ବାଧ୍ୟ। ଘରର୍ କାମ୍ ଯଦି ନି କରବେ ବେଲେ କିଏ କରବା? ତ ସେଥିର୍ ଲାଗି ସେମାନେ ଘରର୍ କାମ୍ ବି କରସନ୍ ଆଉ ନିଜର୍ ଲାଇଫ୍ରେ ଯଦି କେନେ ଗୁଟେ ସେଟ୍ ହେଇଯିମି ବୋଲିକରି ସେମାନେ ପଢ଼ବାର୍ ଲାଗି ବି ଟ୍ରାଏ କରୁଥିସନ୍। ବାକି ସେମାନେ ଭଲ୍ସେ ପଢ଼ି ନି ପାରନ୍। କାଏଁ କରି ଯେ ବେଲେ କାମ୍ କରିକରି ଆସିକରି ଜଣେ ପଢ଼ବାର୍ ଲାଗି କିନି ତାର୍ ମାନେ ମୋଟିଭେସନ୍ ନି ଥାଏ ତାକର୍ ଦିହିରେ କି ପଢ଼ି ପାରବାର୍ ଲାଗି। ତ ସେଥିର୍ ଲାଗି ସେମାନେ ପଢ଼ାଟାକେ କ୍ୱାଇଟ୍ କରିଦେସନ୍ ଆଉ ଶୁଇ ଦେସନ୍। ଆର୍ ଶୁଇଲା ପରେ ହେତକର୍ ଯେତେବେଲେ ଏକ୍ଜାମ୍ ପାଖ୍କେ ଯାଏସି, ସେତେବେଲେ ତାକର୍ ଯେନ୍ ଏକ୍ଜାମ୍ରେ ଭଲ୍ ପରଫର୍ମାନ୍ସ ନି ଦେଖେଇ ପାରନ୍। ଆର୍ ସେଥିର୍ ଲାଗି ସେମାନେ ବହୁତ୍ ଡିପ୍ରେସନ୍ରେ ରହେସନ୍। ଅଧିକାଂଶ ପଢ଼ା ପିଲା ହିଁ ଡିପ୍ରେସନ୍ରେ ରହେସନ୍, ଯେ କି ତାକର୍ ଲାଇଫ୍ରେ କିଛି କରି ନି ପାରବାର୍। ଆଉ ଯେତେ ବି ପଢ଼ା ପିଲା ଅଛନ୍, ସବକର୍ ଲାଇଫ୍ରେ କାଣା ଥିସି କି ସେମାନଙ୍କର୍ ପାଖେ ପଇସା ନି ଥାଏ। ଆଉ ସେମାନେ ଯେତେ ଭଲ୍ ପଢ଼ୁଥୁନ୍ କି ଯେତେ ବି ଜାଣା କରୁଥୁନ୍, ସେମାନେ ଯଦି ତାକର୍ ଲାଇଫ୍ରେ ଚାକିରିଟେ ନି କଲେ କି କିଛି ସର୍ଭିସ୍ରେ ଜଏନ୍ ନି ହେଲେ କି କିଛି କାମ୍ ନି କଲେ ହେନ୍ତା ତାକର୍ ଲେଭେଲ୍ର ବେଲେ ସେମାନଙ୍କର୍ ଇଜ୍ଜତ୍ ନି ଥାଏ। ତୁମେ ଭାବି ପାରୁଥିବ ମୁଇଁ କାଣା କହୁଛେଁ। ଯେତେବେଲେ ବି କେନ୍କେ ଗାଧି ଯିବ କି କେନେ ଗୁଟେ ସାଙ୍ଗମାନେ ଥିବେ, ବଡ଼୍ ବଡ଼୍ ଲୋକ୍ ଥିବେ, ତ ସେମାନେ ପଚରାବେ, "କାଏଁ କରୁଛୁ ବୋ, ଏବେ କେନେ ଅଛୁ, କାଣା?" ଏନ୍ତା ସବୁ ପଚରାବେ, ଯେନ୍ଟାକି ତମକୁ ବହୁତ୍ ଖରାପ୍ ଲାଗ୍ବା, ଯେହେତୁ ତମେ କିଛି ନି କରିଥ ତମର୍ ଲାଇଫ୍ରେ, କିଛି ଚାକିରି ବି ନି କରିଥ। ତ ସେଥିର୍ ଲାଗି ସେମାନେ କହେବେ, ଯାହାର୍ ଦ୍ୱାରା ସମାଜର ବହୁତ୍ ଲୋକ୍ ତମକୁ ଦେଖବ ହେନ୍ତା କହେବେ, "ଏଥର କାଣା କରୁଛୁ ବାବୁ, କାଣା କରୁଛୁ?" ଯେହେତୁ ତମେ ଭଲ୍ସେ କିଛି କରୁନିଥିବ ବେଲେ ତମେ କିଛି ଉତ୍ତର୍ ହିଁ ସେମାନଙ୍କୁ ଦେଇ ନି ପାର। ତ ଆମର୍ ପଢ଼ା ପିଲାମାନଙ୍କର୍ ଲାଇଫ୍ରେ ଏନ୍ତା ହିଁ ହେସି। ତ thank you friend, ଇଟା ଯେନ୍ ଦୁଃଖଟା କାହାର୍ ସାଙ୍ଗେ ରିଲେଟ୍ କରିପାରଲ, କିଏ ନିଜର୍ ଲାଇଫ୍ ସାଙ୍ଗେ ନେଇକରି ଇଟାକେ ରିଲେଟ୍ କରିପାରଲ, ସେମାନେ କମେଣ୍ଟ କର ଆଉ ଲାଇକ୍ କର ଭିଡ଼ିଓକେ, ଯେନ୍ଟାକି ଆମର୍ ଏନ୍ତା ପଢ଼ା ପିଲାମାନଙ୍କର୍ ଲାଗି ବହୁତ୍ ମୋଟିଭେସନ୍ ହେଇପାରବା କି ବହୁତ୍ ପିଲା ଟ୍ରାଏ କରୁଛନ୍ ଯେ କି ନି ପାଏବାର୍।